ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆଜ୍ ଆମେ ବାହାରିଛୁଁ ସୁରତ ଆଉ ଦେଖିପାରୁଥିବ ଡ୍ୟାମ୍‌କେ ଗାଧେଇ। ଆମର୍ କଣ୍ଟର ଲୋକମାନେ ପଲେଇ ଯାଇଛନ୍ ନ। ଇହାଦେ ଦେଖିପାରୁଥିବ କାଲୁ ଦାଦା। ଆଉ ଟିକେ ଆଗକେ ଗଲା ପରେ ଦେଖିପାରୁଥିବ ଦୁଇଟା କଏତାଲୁ, ଯେ କି ଆମକୁ ଦେଖିକିନା ବେଟେ ଭୁକି ବସଲେ, ଯାହା ଲାଗୁଛେ ଆମେ ଗୁଟେ ବଡ଼ ଭୂତ ଆଉଁ। ତ ଗାଇସ୍, ସେନୁ ଆମେ ଇଟା ଦେଖିପାରୁଥିବ ପହଞ୍ଚି ଗଲୁ ଡ୍ୟାମ୍ ପାଖକେ। ତ ଦୁଇ ସାଇଡ୍ ଦେଖିପାରୁଥିବ, ଏଠି ଆମର୍ ସୁବ୍ରତ ହଲେ ହଲେ ଆସୁଛନ୍, ମାନେ କ୍ୟାମେରା ଷ୍ଟାଣ୍ଡକେ ଧରି କରି। ତ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ ଡ୍ୟାମ୍ ପାଖକେ। ସୋ ଗାଇସ୍, ଆମର୍ କଣ୍ଟର ପାର୍ଟି ଦେଖିପାରୁଥିବ ଆସିକିନା ଗାଧି ବୁଡ଼ି ସାରଲେନ। ତ ସେନୁ ମୁଇଁ ଦେଖିପାରୁଥିବ ରେଡ଼ି ହେଇଗଲି ଡେଗବାରକେ। ତ ଗାଇସ୍, କୁଟି କୁଟି ଗଲି, ଝପାଙ୍ଗ କିନା ପଲଟି ପୁଦୁଙ୍ଗ କିନା ମାରିଦେଲି। ତ ଗାଇସ୍, ଥଣ୍ଡା ବହୁତ ଲାଗୁଥିଲା ପାଏନ୍ଟା, ପୁରା ଗାଧିକେ ବି ଭଲ୍ ଲାଗୁଥିଲା। ତ ସେନୁ ଗାଇସ୍, ଦେଖିପାରୁଥିବ ଏଇଟା ଆମେ ସୁରେଶ ଆଉ ଝପାଙ୍ଗ କିନା ଡେଗି ଦେଲୁ ଫାଟ୍ କିନା। ପୁରା ମଜା ଲାଗୁଥିଲା ଡେଗିକେ ବି ଗାଇସ୍। ସେନୁ ଗାଇସ୍, ଗୁଟେ ଶାମୁକା ଗୁଲିଟା ମାରିଦେଲି ତ ମୋର୍ ଗୋଡ଼ଟା ଦେଖିପାରୁଥିବ କେଡ଼େ ବଡ଼ ଫାଲଟା ନିକଲି ଗଲା।